ସପନ ମୋର୍ କେବେ ସତ୍ ହେଇ ନାଇଁ ପାରେ, ସେ ସପନ ତୁମେ କାଁକି ଦେଖୁଛ ପ୍ରଭୁ? ଇ ମିଛ ମାୟା ଦୁନିଆରେ ମୁଇଁ କେବେ ଏନ୍ତା ଭିଲିଆନ୍ ବି ବାହାରି ପାରମି? କେଭେ ନାଇଁ ପ୍ରଭୁ। ଛାଡ଼ ସେଟା। ଆଜିର ଏ ଅଧ୍ୟାୟରେ ମୁଇଁ ତମକୁ ସ୍ୱାଗତ ଆଉ ମୋର୍ କୋଟି କୋଟି ନମସ୍କାର। ଆଜି ଆମେ ଜାନମା ଗୁଟକାର କାହାଣୀ। ବୁଝିସ୍? ଗୁଟକାର କାହାଣୀ। ଶୁଣ ହେ ବାଲକଗଣ ଗୁଟକାର କାହାଣୀ। ଇହାଦେ କରୁଛେଁ ମୁଇଁ ଇଟା ତ ବଖାନି। ଧନ୍ୟ ହେ ପୁଡ଼ିଆ ତୁମେ ଅଟ ମହାଭାଗୀ, ଛୁଆନୁ ବୁଢ଼ା ତକ୍ ସଭେ ଦେଲେ ତମକୁ ଚାବି। ଧନ୍ୟ ହେ ତୁମେ ଶଙ୍କିରର୍ ଦାଁତକୁ ହେଇନେଲ, କାହାରଟାକେ ହଲଦିଆ କର, କାହାରଟାକେ ଲାଲ, ବୋଲ ଆନନ୍ଦେ କର। ହରି ହରି। ଦେଖ, ଆଜି ଆମେ ଶୁନମା ଗୁଟକାର କାହାଣୀ। ଗୁଟକାଟା ଗୁଟେ ଏନ୍ତା ଜିନିଷ୍ ଏ, ଯେନ୍ଟାକି ବହୁତ ପ୍ରକାରେ ବିଭକ୍ତ ଅଛି। ଅନେକ ପ୍ରକାର, ଅନେକ ନାଁ, ଯଥା ପାନଭାଗ, ସଫଲ, ବୀର, ସିଗ୍ନେଚର, ଅନେକ ଅନେକ ପ୍ରକାର, ପାନପରାଗ, ଯାହା ବି ହଉ, ଛାଡ଼ ସେଟା। ହରି ଓମ୍। ଗୁଟକାଟା ଗୁଟେ ହଉଛେ ମୂଲ୍ୟବାନ ବସ୍ତୁ, ଯେନ୍ଟାକି ଆମେ ଦାନ୍ତା ଦେଖୁଛ, ଏସବୁ ହଉଛେ ଗୁଟକାର ପରିଣାମ। ଗୁଟକାଟା ଗୁଟେ ହଉଛେ ମୂଲ୍ୟବାନ ବସ୍ତୁ। ମଧ୍ୟାହ୍ନ ଭୋଜନେ ଆମେ ଯେନ୍ଟା ଭାତ ଖାଏସୁଁ, ମଧ୍ୟାହ୍ନ ଭୋଜନ ପରେ ପରେ ଆମେ ତାହାକେ ସେବନ କରସୁଁ। କାଣା କରସୁଁ? ସେବନ କରସୁଁ। ଯେନ୍ଟାକି 5 ଟଙ୍କା ତାର ମୂଲ୍ୟ ଏ, କି ହେବା 10 ଟଙ୍କା ହେଇଥାଉ, ହେଲା। ଶୁଣ ତ, ହରି ଓମ୍। ତାରପରେ କାଣା ଅଛି ଏଇଟା? ଗୁଟକା। ଗୁଟକା ହଉଛେ ଏଇଟା ଗୁଟେ କି ଜଣେ ଆମେ ଜଣକର୍ନୁ 10 ଟଙ୍କାର ତାମାନେ କଥା ଯଦି ଶୁଣଲା, ତାହେଲେ 5 ଟଙ୍କା ଥୁକି ନେମା, ତାର 10 ଟଙ୍କା କଥାର 5 ଟଙ୍କାର ମୂଲ୍ୟଟେ ଦେମା। ବୁଝିପାରିଲେ କି? ହରି ଓମ୍। ବେଲେ 10 ଟଙ୍କାର କଥା ଆମର କାନେ ପଡ଼ଲା, ବେଲେ ଧ୍ୟାନ ଦେଇକି ଶୁଣବେ, 5 ଟଙ୍କାର କଥା ଆମର ମୁହଁନୁ ବାହାରବା, ନାଇଁ ହେଲେ ନା ବାହାରେ। ଚକାଡୋଲା, ଏ ପ୍ରଭୁ ସବୁ ଦେଖୁଛି, କାଁ କରୁଛି? ହେଇ, ଚକାଡୋଲା ସବୁ ଦେଖୁଛି, ପୁଡ଼ିଆ ଖାଇ କାହା ଦାଁତ କୁହୁଛି, ତାଂ, ଚକାଡୋଲା, ତାଂ, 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 ତାଂ। କାଣା ଅଛେ, ଗୁଟେ ଜାଗାନୁ ଦୁଇଟା ସାଙ୍ଗ ତାକର୍, ବୋଇଲେ ଗୁଟେ ଗାଁର ଦୁଇଟା ସାଙ୍ଗ ଭେଟ୍ ପଡ଼ସନ୍। ସେମାନେ କାଣା କରୁଛନ୍, ତାର୍ ମାନେ ଦୁହେଁ ଗୁଟେ ପାନଭାର ସଫଲ, ପାନଭାର ସଫଲ ଖାଇ ତ ନେଇଯାଅନ୍। ହେଲେ ମୁଇଁ ତୁମକୁ ଗୁଟେ କଥା ପହେଲାରୁ କହିଛେଁ ବି, ଶୁନକରି ୟାଦ କରିଥିବ ଭକ୍ତଗଣ। ଗୁଟେ କଥା ହଉଛେ ସେଟା କି ଗୁଟେ ମୂଲ୍ୟବାନ କଥା ନ ଶୁନଲେ ଆମର ମୁହଁନୁ ମୂଲ୍ୟବାନ କଥା ନା ବାହାରେ। ଯେନ୍ଟା କି ଆମର ମୁହେଁନୁ ପାନଭାର, ଗୁଟକା, ସଫଲ ଯାହା ବି ଥାଉ, ଆମେ ଥୁକିକି ତାମାନେ କହି ନା ପାରୁ। ବୋଇଲେ ଇମାନେ କାଣା କରିଛନ୍, ଦୁହିଟାକେ ଦୁହିଟା ଏତେ ଏତେ ଧରିଛନ୍, ଉଁ ତାଂ ଉଁ ଆଂ ଉଁ କରିଛନ୍। ବୋଇଲେ କାଣା ହେଲା, ଦୁହିଟା ଗାନା ମାଧ୍ୟମରେ ଶୁନା ଶୁନି ହେଇକିରି କଥା ହେଲେ। ହଁ, ସେଟା ତ ମୁଇଁ ବୁଝିପାରିଲି, ତୁମେମାନେ ବୁଝିପାରିଲ କାଣା ଶୁନା ଶୁନି ହେଲେ ଯେ? କିଛି ନାଇଁ ଭକ୍ତଗଣ, ମୁଇଁ ଥିଲା କିଛି ଚିନ୍ତା କରବାର ନାଇଁ। ମୁଇଁ ସବୁ ଶୁନାମି ତମକୁ, ହେଲା? ଟିକେ ଧୈର୍ଯ୍ୟ ଧର, ସ୍କିପ୍ ନା ମାର, କିଛି ନା ମାର, ଧ୍ୟାନ ଦେଇକି ଶୁନ ଭକ୍ତଗଣ। ପୁଡ଼ିଆ ଖାଇ ଦାଁତ ମୋର୍ କୁହି ଗଲାନ, ପୁଡ଼ିଆ ଖାଇ ଦାଁତ ମୋର୍ କୁହି ଗଲାନ। ହାୟ ରେ ସଫଲ, ଏ ସଫଲ, ତତେ ଖେଇ ଦାଁତ କୁହି ଗଲାନ। ଏ ସଫଲ, ତତେ ଖେଇ ଦାଁତ କୁହି ଗଲାନ। ଭାଙ୍ଗ ଖାଇ ଗଲ୍ ମୋର୍ ଚରି ଗଲାନ। ଭାଙ୍ଗ ଖାଇ ଗଲ୍ ମୋର୍ ଚରି ଗଲାନ। ହାୟ ରେ ଭାଙ୍ଗ, ଏ ଭାଙ୍ଗ, ତତେ ଖେଇ ଗଲ୍ ଚରି ଗଲାନ। ହାୟ ରେ ଭାଙ୍ଗ ତତେ ଖାଇ କଲଚର ହେଇଗଲାନ। ହରି ଓମ୍। କିଏ ସତେ ଲୋ ମତେ ଭାଙ୍ଗ ଖୁଏଇ ନେଲା ଲୋ? କିଏ ସତେ ଲୋ ମତେ ଭାଙ୍ଗ ଖୁଏଇ ନେଲା ନ? ହାତର ଭାଙ୍ଗ ଖିଆ ସଜନୀ ମୁଡ୍ ମୋର୍ କିଙ୍ଗରେଇ ନେଲା ନ। ହାତର ଭାଙ୍ଗ ଖିଆ ସଜନୀ ମୁଡ୍ ମୋର୍ କିଙ୍ଗରେଇ ନେଲା ନ। ଭାଙ୍ଗ ଖିଆ, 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 ଭାଙ୍ଗ ଭାଙ୍ଗ ଖାଇ କରି ନନି ମୁଡ୍ ମୋର୍ କିଙ୍ଗରେଇ ଗଲାନ। ସପନ ଖେମି ବଲି ମୁଇଁ ଗୋ ରାତି ଦେଖେ ସପନ। ସପନ ଖେମି ବଲି ମୁଇଁ ଗୋ ରାତି ଦେଖେ ସପନ। ବିଷ ଦେଇ କରି ତୁଇ ଲୋ ଭାଙ୍ଗି ଦେଲୁ ମୋର୍ ମନ। ବିଷ ଦେଇ କରି ତୁଇ ଲୋ ଭାଙ୍ଗି ଦେଲୁ ମୋର୍ ମନ। ତ ସଂଖ୍ୟା ଗୀତ ଶୁଣବ, ହେଲେ ଆଜିର ଅଧ୍ୟାୟ ବି ଆମେ ଟିକେ ଜଲ୍ଦି କିରା ଶେଷ କରିଦେମା। ଆଉ ସମସ୍ତଙ୍କୁ ମୋର୍ ଜୁହାର, ହରି ଓମ୍। ଆଉ ଗୀତଟା କେନ୍ଟା ଭଲ୍ ଲାଗଲା ଯେ କହେବ, କମେଣ୍ଟ କରବ, ଲାଇକ୍ କରବ, ସବସ୍କ୍ରାଇବ୍ କରବା ବି ଚଲବା, ନାଇଁ କଲେ ବି ଚଲବା। ପୁଣି ଦେଖା ହେବ ଆଗାମୀ ରବିବାର ପ୍ରଭାତ 6ଟାରେ। ମୁଁ ବିଦାୟ ନେଉଛି।